ହରେ କୃଷ୍ଣ। ସକାଲର ନ୍ୟୁ ଆଉ ଫ୍ରେଶ୍ ଭ୍ଲଗ୍‌କେ ଆପଣମାନ ସମସ୍ତଙ୍କୁ ସ୍ୱାଗତ। ଆଉ ସମସ୍ତେ କେନ୍ତା ହେଇକିରି ଅଛନ୍? ଆମେ ବି ବହୁତ ଭଲସେ ଅଛୁଁ, କୃଷ୍ଣଙ୍କ କୃପାରୁ ବହୁତ ଭଲ କରି ଅଛୁଁ ଫ୍ୟାମିଲି। ତ ଆଶା କରୁଛେଁ ସମସ୍ତେ ଭଲ୍ ହେଇକି ଥିବେ ବୋଲି। ତ ଏଇଟା ହେଲା ମର୍ଣ୍ଣିଂ 6, 6:30 ବଜେର କଥା। ଆଉ ମୁଇଁ ନିଦ୍ରୁ ଏବେ ଉଠଲି, ଆଉ ଯିମି ଗାଧି, ଗାଧି ପାଧିକିରି ପୂଜା କରମି। ତ ଦେଖୁନ୍, ଏଇଟା ଦୁଇ ବାପ ପୁଅ ଶୁଇଛନ୍ ତେଲ୍, ଆଉ ବାବୁ ଉଠଲାନ, ବାକି ତୁମ୍ ପଡ଼ି ଏବେ ବି ଶୁଇଛେ, ଆଉ ତାର୍ ବାପା ପୁରା ଶୁଇ ପଡ଼ିଛନ୍। ତ ଇଏ ସବୁଦିନ 5 ବଜେନୁ ଉଠସି ଆଉ ଏନ୍ତା ଖେଲସି ପୁରା 6, 6:30 ବଜେ ତକ୍। ତ ଏଇଟା ଖେଲୁଛେ, ଆର୍ ଟିକେ ଟିକେ ଅରଷ୍ଟି କରି ବସିଥିଲାନ ଧରବାର୍ ଲାଗି, କାଏଁ ହେଲା କି ଗୁଟେ ଘଣ୍ଟା ଖେଲଲା ପରେ ଆଉ ତାର୍ ପେସେନ୍ସ ନି ଥାଏ ଖେଲବାର୍ ଲାଗି। ତ ଏନ୍ତା ଟିକେ ଅଧା ଘଣ୍ଟା ଘଣ୍ଟେ ଖେଲସି ଆଉ ଫେର୍ କାନ୍ଦସି। ତ ମୁଇଁ ଭାବଲି କି ନି ଖେଲୁଛେ ବେଲେ ଯାଏସିଁ, ନାୟକ ବାବୁ ଦେଖୁଛନ୍ ବେଲେ ଗାଧି ପାଧିକିରି ଆସ୍ମି ବୋଲିକିରି। ତ ଗାଧି ଯିବାର ଆଗରୁ ଏଇଟା ବାବୁକେ ମୁଇଁ ଭାବଲି ତେଲ୍ ମାଲିସ୍ କରିଦେମି ବୋଲିକିରି। ଦେଖୁନ୍, ତାକେ ଥଣ୍ଡା ହେଇଥିଲା। ତ ମୁଇଁ କାଁ କରିଥିଲି କି ପାନ୍ ପତରରେ ଘି ଲଗେଇକି ତାର୍ ଛାତିରେ ରଖିଦେଇଥିଲି। କଫ ଆଉ ଥଣ୍ଡା ଘିଚି ନେସି ବୋଲି ମୁଇଁ ଜାନିଛେଁ, ବହୁତ ଲୋକ୍ ସଜେଷ୍ଟ କରିଥିଲେ। ତ ଏଇଟା କପଡ଼ା ଗୁଟେ ବାନ୍ଧି ଦେଇଥିଲି ପାନ୍ ପତର ଆଉ ଘି ଲଗେଇକିରି, ଆଉ ଉପରେ ସାର୍ଟ ପିନ୍ଧେଇ ଦେଇଥିଲି। ତ ଦେଖୁନ୍, ସେ ପତରଟା ଶୁଖି ବି ଯାଇଛେ ଏଇଟା। ଆଉ ସକାଲୁ ସକାଲୁ ବାବୁର ତେଲ୍ ମାଲିସ୍ ମୁଇଁ ହିଁ କରସି ଗାଁରୁ ଆସ୍ଲା ପରେ। ଆଉ ଏନେ ଟାଉନ୍‌ରେ ତ କେହି ନି ମିଲନ୍ କରବାର୍ ଲାଗି, ତ ମତେ ହିଁ କରବାର୍ ପଡ଼୍ସି। ଗାଁରେ ଥିଲି ଯେ ମା ଘରେ ଯେନ୍ ଥିଲି ନା, ଗୁଟେ ମାସ୍ ସେ ପାଖର୍ ଝିଅ କରିଦଉଥିଲେ। ତ ମତେ ତ ପୁରା ପରଫେକ୍ଟ ମଖେ ନି ଆସେ, ଆଉ ସମସ୍ତଙ୍କର୍ ଲାଗି ଯେନ୍ତା ସବୁ ଜିନିଷ୍ ନୂଆ, ମୁଇଁ ବି ହେନ୍ତା ନୂଆ ପେରେଣ୍ଟସ୍ ଏ, ନୂଆ ମମ୍ ଏ। ତ ସେଥିର ଲାଗି ମୁଇଁ ନି ଜାନି ପାରବାର୍ କେନ୍ତା କରି ମଖାମି କାଣା ଯେ। ତ କିଛି ପୁର୍ନା ଲୋକମାନଙ୍କରନୁ ଦେଖିକିରି, ତ କିଛି ୟୁଟ୍ୟୁବ୍‌ରୁ ଦେଖିକିରି ଏନ୍ତା କରିକିରି ମୁଇଁ ତେଲ୍ ମାଲିସ୍ ଶିଖ୍ଲି। ଆଉ ବହୁତ ଲୋକ୍ ଆଗରୁ ଯେନ୍ତା ମୋର୍ ଆଈମାନେ ସମସ୍ତେ ମଖାମୁଖି କରନ୍, ତ ସମସ୍ତଙ୍କଟା ମୁଇଁ ଦେଖିଥିଲି। ଆଉ କେତେଥର ବି କରିଛେଁ ବି, ମୋର୍ ଛୋଟ୍ ଛୋଟ୍ ଭାଇ ବହେନ୍ ମାନେ ମାମୁଁ ଘରର୍ ଯେନ୍ ଥିଲେ, ସେମାନଙ୍କୁ କରିଥିଲି। ତ ସେଟା ଟିକେ ଏକ୍ସପିରିଏନ୍ସ ଅଛେ, ତ ସେଥିର ଲାଗି ଟିକେ ଟିକେ ଶିଖିଥିଲି ଆଉ ଟିକେ କିଛି ଦେଖିକିରି। ପହଲା ପହଲା କାଁ ହୁଏ କି ଛୋଟ୍ ଛୁଆ ଆଉ ତାର୍ ବେଙ୍କ୍ ମୁଖା ବି କେନ୍ତା ହେବା କାଣା ନି ବୋଲିକିରି ମୁଇଁ ଡରେ। ଛୋଟ୍ ଛୋଟ୍ ହାତ୍ ଗୋଡ଼୍ ଥିଲା, ବହୁତ ପତଲା ହେଇଯାଇଥିଲା ଯେ ବାବୁ ଯେ, ମୁଇଁ ସେଥିର ଲାଗି ତାକେ ନାଇଁ ମଖୁଥି। ଏବେ ଟିକେ ଗୁଟେ ମାସ୍ ମଖାଲା ପରେ ତାର୍ ହାତ୍ ଗୋଡ଼୍ ଧରଲା ଭଲିଆ ହେଲା ଯେନ୍ତା, ତ ସେଥିର ଲାଗି ମୁଇଁ ମଖେଇ ବସଲି ଧୀରେ ଧୀରେ କିରି। ମତେ ବି ମାନେ ଭରସା ପୁରଲା ଯେ ନାଇଁ, ମୁଇଁ ମଖେଇ ପାରମି ବୋଲିକିରି। ନାଇଁ ହେଲେ ତ ନାଇଁ ମଖେଇ ପାରୁଥି ବିଲକୁଲ୍ ବି। ଡର୍ ଲାଗେ, ଭେଲ୍ କେନ୍ ଆଡ଼େ ମଲକି ଯିବା, ଭେଲ୍ ତାହାକେ ବେଶୀ ଚିଆବା କି କାଣା ହେବା କି କାନ୍ଦବା ବୋଲିକିରି ଡର୍ ଲାଗେ। ହେନ୍ତା ହିଁ ତାର୍ ଦିହି ବି ଭଲ୍ ନାଇଁ ଥାଇ, ତ ମୁଇଁ ସେଥିର ଲାଗି ବେଶୀ ଛେଡ଼ଛାଡ଼ ନାଇଁ କରୁଥି ତାର୍ ଦିହି ସାଙ୍ଗେ। ତ ଆମର୍ ବାବୁର୍ ଟାଇମ୍ ଟେବୁଲ୍ ହେଲା ସକାଲର 5 ବଜେ ଡେଲି ଉଠବାର୍, ଆଉ 5ରୁ 6 ଗୁଟେ ଘଣ୍ଟା ପୁରା ଖେଲସି, ଆଉ ଗୋଡ଼ ହାତ୍ ପିଟି ପିଟି ଖେଲସି। ତ ମୁଇଁ ସେ ଭିତରେ କିଛି କିଛି କାମ୍ ସାରି ଦେସି, ଯେନ୍ତା କି ପାଏନ୍ ଗରମ୍ କରବାର୍, ତାର୍ ବୋଟଲ୍ ଧୋଇବାର୍, ଆଉ ବାକି ବାସନ୍ ଫାସନ୍ ମାଜବାର୍, ଘର୍ ଦୁଆର୍ ଝାଡ଼ୁ ଝୁଡ଼ା ମାରବାର୍, ତ ସବୁ ପ୍ରାୟ କାମ୍ ସାରି ଦେସି। ଆଉ ତାପରେ ତାକେ ତେଲ୍ ଲଗେଇ ଆସି, ଆଉ ତେଲ୍ ଲଗାବାର୍‌ଟା 6:30 ବଜେ ମୋର୍ କରେକ୍ଟ ଟାଇମ୍, ତାର୍ ରୁଟିନ୍ ଏ ଲଗାବାର୍। ତ କେତେ କେତେବେଲେ ହେ କାନ୍ଦସି, ଆଉ କେତେ କେତେବେଲେ ଯଦି ତାକେ ପେଟ୍ ପୁରିଥିବା କି ତାର୍ ଭଲ୍ ଲାଗୁଥିବା, ମନ୍ ଖୁସ୍ ଲାଗୁଥିବା ବେଲେ ତୁମ୍ ପଡ଼ିଥିସି। ତ ଇତାର୍ ସାଙ୍ଗେ ଏନ୍ତା ହିଁ ଚାଲିଛେ ଆମର୍ ମଦରହୁଡ୍ ଲାଇଫ୍‌ଟା। ଆଉ କିଛି କିଛି ଏନ୍ଜୟମେଣ୍ଟ ବି ହଉଛେ, ଆଉ କିଛି କିଛି ଟାଇମ୍ ମାନେ ହଇରାଣ ବି ଲାଗୁଛେ। ହଇରାଣ ବେଲେ କାଣା, ଛୁଆକେ ନେଇକିରି ହଇରାଣ ନାଇଁନ, ବାକି କାମ୍ ମାନେ, ଅପରେସନ୍ ଦିହି, ଫିର୍ ବାକି କାମ୍ ମାନେ କଲା ବେଲେ କେଁ ହେସି କି ଯେନ୍ତା କି କପଡ଼ା ସଫା କରବାର୍, ଫିର୍ ଏତ୍କି ଜିନିଷ୍ ଘର୍ ଦୁଆର୍ ସବୁଆଡ଼େ ହ୍ୟାଣ୍ଡେଲ୍ କରବାର୍ ଟିକେ ମୁସ୍କିଲ୍ ହେସି। ତ ମତେ କିଛି କିଛି ଟାଇମ୍ ପେନ୍ ରହେସି, ଯେନ୍ତା କି ଷ୍ଟିଚ୍ ଜାଗା, ଆଉ କିଛି ନାଇଁ। ଛୁଆକେ ତ ହେନ୍ତା ହିଁ ଧରି ବେଟି କରବାର୍ ପଡ଼୍ସି। ତ ଏଇଟା ଦେଖୁନ୍, ମୁଇଁ ଟିକେ ଏକ୍ସରସାଇଜ୍ କରିଦଉଛେଁ। ଏଇଟା ମୁଇଁ ଦେଖିଥିନି ୟୁଟ୍ୟୁବ୍‌ରୁ, ଛୁଆମାନଙ୍କୁ ଏନ୍ତା ମାଲିସ୍ କରିକିରି ଏକ୍ସରସାଇଜ୍ କରବାର୍‌ଟା। ତ ହେଥିର ଲାଗି ମୁଇଁ ଟିକେ ଟିକେ ଏନ୍ତା ଏକ୍ସରସାଇଜ୍ କରସିଁ ତାର୍, ଯେନ୍ତା କି ତାହାକେ ଭଲ୍ ଲାଗ୍‌ବା। ଆଉ ଖେଲି ବୁଲିକିରି ସବୁବେଲେ ଶୁଇ ଶୁଇକି ବି ତାର୍ ଦିହି ଦରଦ୍ ହେଇଯାଉଥିବା। ତ ଏଇଟା ତେଲ୍ ତୁଲା ମଖେଇ ସାରିଲା ପରେ ମୁଇଁ ତାହାକେ ତାପରେ ଗାଧି ଯିମି। ତ ମୁଇଁ ଡେଲି ଇଟା ତାକେ ତେଲ୍ ତୁଲା ମଖେଇ ସାରିଲା ପରେ ନାୟକ୍ ବାବୁଙ୍କୁ ଧରେଇ ଦେସିଁ। ତାପରେ ଗାଧି ଯାଏସିଁ, ଗାଧି ଗୁଧାକିରି ଆସ୍ଲା ପରେ ପୂଜା ପାଠ୍ କରିଦେସିଁ। ଆଉ ମୋର୍ ଲାଗି କିଛି, ମତେ ଭୋକ୍ କରିଥିସି ନ, ତ ମୋର୍ ଲାଗି କିଛି ଜଲଖିଆ ବନାସିଁ। ଆଉ କେନ୍ ଦିନ ଅଧା ବନେଇଥିସି ତ କେନ୍ ଦିନ ଅଧା ନି ବନେଇଥାଏ। ତ ଯେନ୍ ଦିନ ଅଧା ବନେଇଥିସି, ନାୟକ୍ ବାବୁଙ୍କୁ କହେସି କି ଟିକେ ଧରି ତ ଆଉ ମୁଇଁ ବନେଇଦେସି ବୋଲିକିରି। ତ ଯେନ୍ ଦିନ ସେ ସମ୍ଭାଲି ନି ପାରବେ ବିଲକୁଲ୍, ବହୁତ୍‌ଟେ କାନ୍ଦବା ବେଲେ ସେ କାଁ କରସନ୍ କି ମତେ ଧରେଇ ଦେସନ୍। ଆଉ ମୁଇଁ ଧରିକିରି ଫିର୍ ଅଧା କାମ୍ ନି ସରିଥାଏ ତାହେଲେ ବେଲେ ଫିର୍ ବି ଭୁର୍ତାସି, ନାଇଁ ଭୁର୍ତିଲେ କାଁ କରବେ? ସକାଲୁ ବହୁତ୍ ଭୋକ୍ ବି ଲାଗିଥିସି ନ ଏତେ କାମ୍ କରିସାରିଲା ପରେ। ଫିର୍ ଛୁଆ ମୋର୍ ଉପରେ ଡିପେଣ୍ଡ ଅଛେ, ସେଥିର ଲାଗି ମତେ ବାଧ୍ୟ ଖାଇବାର୍ ଲାଗି ପଡ଼୍ସି। ତ ହେନ୍ତା ଧରିକିରି ମୁଇଁ ଅଧା ଅଧା ଜିନିଷ୍ ବନାସି। ସେ ଯଦି ବାହାରକେ ଯିବେ ବେଲେ ଘରେ କିହେ ନି ଥାନ୍ ବେଲେ କାଣା କରବି? ଛୁଆକେ ଧରିକିରି ହିଁ କରବାର୍ ପଡ଼୍ସି। ହେନ୍ତା ଗୁଟେ ଗୁଟେ ଟାଇମ୍ ଆଏସି, ଫିର୍ ବି ମୁଇଁ ବହୁତ୍ ସମ୍ଭଲେଇକିରି ଆଉ ବହୁତ୍ ଧ୍ୟାନ୍ ଦେଇକିରି ହିଁ ଧରିକିରି କରସି। ନାଇଁ ହେଲେ ନାଇଁ ପଛେ କରେ, ଥୁଇ ଦେଇଥିସି। ତ ଇଟା ଦୁଇ ମା ପୁଅ ଲାଡ଼ ହଉଛୁଁ, ଗେଲ ହଉଛୁଁ। ତାକେ ଗେଲ ଦରକାର୍, ଖାଲି ଗେଲ ହେଲେ ତୁମ୍ ପଡ଼୍ସି, ନାଇଁ ତ ଏନ୍ତା କାନ୍ଦୁ। କିଛି ଦିନ ଆଗରୁ ଇତାକେ ହେଇଥିଲା ବହୁତ ଜୋର ଜାର ଥଣ୍ଡା, ଆଉ ଥଣ୍ଡାରେ ଘାଏ ଘାଏ ସଫୋକେଟେଡ୍ ହେଇଯାଏ, ନିଶ୍ୱାସ ବି ନେଇ ନି ପାରୁଥାଇ। ତ ସେଥିର ଲାଗି ମୁଇଁ ପୁରା ଇତାର ଉପରେ ଧ୍ୟାନ ଦେଇଥିଲି ଆଉ ଭିଡ଼ିଓ ଫିଡ଼ିଓ ବିଲକୁଲ ବି ନି ବନଉଥାଇ। ତ ଆପଣମାନେ ଜାନିପାରୁଥିବେ, ମୁଇଁ ବହୁତ ଦିନ ଭିଡ଼ିଓ ନି ବନାବାର, ସ୍କିପ୍ କରିକି ରଖିଛେଁ ସବୁ ଭିଡ଼ିଓ। ତ ଛୁଆର ହେଲ୍ଥ ଇମ୍ପୋର୍ଟାଣ୍ଟ, ତ ସେଥିର ଲାଗି ମୁଇଁ ଭାବସି କି ପହେଲା ତାକେ ଧ୍ୟାନ ଦେସି। ଏକସୁରିଆ ଲୋକ୍, ସବୁଆଡ଼େ ଏକଲା ଧ୍ୟାନ ଦେମି ବେଲେ ଛୁଆର ଉପରେ ନେଗ୍ଲେକ୍ଟ ହେଇଯିବା। ତ ସେଥିର୍ ଲାଗି ଭିଡ଼ିଓ ବନାବାର ଛାଡ଼ିକିରି ପହେଲା ଛୁଆକେ ଧ୍ୟାନ ଦେବାର ପଡ଼୍ସି। ତାପରେ କେବେ କେବେ ଟାଇମ୍ ପାଇଲେ ମୁଇଁ ଭିଡ଼ିଓ ବନାସି, ଯେନ୍ତା କି ଛୁଆ ହେଲ୍ଦି ଥିବା, ଠିକ୍ ଠାକ୍ ଥିବା, ମାନେ ଖେଲୁଥିବା, ବୁଲୁଥିବା, ସବୁ ଠିକ୍ ଥିବା, ତାହେଲେ କେତେବେଲେ ଟାଇମ୍ ପାଇଲେ ମୁଇଁ ବନଉଛେଁ, ନି ହେଲେ ତ ନାଇଁ ବନେଇ ପାରବାର୍। ଆଉ ଏଇଟା ଯାହା ଯାହା ତାର ରେଗୁଲାର ମେଡ଼ିସିନ୍ ଖାଏସି, ସବୁ ଭିଟାମିନ୍ସ ମାନେ ତାହାକେ ଦଉଛେଁ। ତେଲ୍ ତୁଲା ମାଖି ସାରିଲା ପରେ ବାବୁ ଖାଇ ପିଇକିରି ଟିକେ ଶୁଇ ପଡ଼ଲା। ଶୁଇ ପଡ଼ଲା ଯେନ୍ତା ମୁଇଁ ଏଇଟା ଘରର ଅଧା କାମ୍ ଯେନ୍ ପକେଇଥିଲି ସବୁ ଷ୍ଟାର୍ଟ କରିଦେଲି। ଆଉ ଘର ଝାଡ଼ୁ ଝୁଡ଼ା ମାରି ମୁରା କରି ଯାହା କପଡ଼ା ଲତା ବି ସବୁ କାଲିଟା ପଡ଼ିଥିଲା, ଚଉନ୍ତି ଚଉନ୍ତା ଦେମି ବୋଲି ଭାବଲି। କାଏଁ ହେଲେ କି ଦେଖୁନ୍, ଛୁଆକେ ଧରଲା ବେଲେ ପ୍ରାୟ କାମ୍ ମୋର୍ ଟିକେ ରହିଯାଉଛେ। ଏବେ ଘର ଦୁଆର ବି ମୁଇଁ ଭଲସେ ଟିକେ ଆରେଞ୍ଜ ନି କରି ପାରବାର୍, ସବୁ ଯେନଟା ସେନେ ପଡ଼ିଥିସି। ଆଉ କପଡ଼ା ଲତା ବି ଏଇଟା କାଲିଟା ସବୁ ପଡ଼ିଥିଲା। ମୁଇଁ ଗାଧିକିରି ଆସ୍ଲା ବେଲେ ବାବୁ ପଡ଼ିଛେ ଉଠି, ଆଉ କେଁ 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 ହଉଛେ, ନି ବେଟା? ବାପା ନାଇଁ ଉଠବାର୍। ତୁମ ବାବାକେ କିଏ ପିଟଲା ରେ? ମୋ ଧନକେ କିଏ ପିଟଲା ରେ? ବାବା ନାଇଁ ଉଠବାର୍ ଧନ। ହଁ, ତୁମେ କାନ୍ଦୁଛ ବାବା। ତାପରେ ଏଇଟା ପୂଜା କରି ଆସ୍ଲି, ମହାପ୍ରଭୁ ବସନ ଆଗ ମାଜିଥିସି ବୋଲି ଭାବଲି। ଆଉ ମାଜି ମୁଜା କରି ପୂଜାରେ ଲାଗିଗଲି। ମୁଇଁ ସବୁବେଲେ ଭାବସିଁ ଯେ ଜଲ୍ଦି ଉଠିକି ଜଲ୍ଦି କରବାର୍ ଲାଗି, କିନ୍ତୁ ନି ହୁଏ, କାଁ କରବେ, ରାତିରେ ଖାଇ ଖାଇ ସେତାର୍ ଲାଗି ଯେତେବାର ପଡ଼୍ସି, ତ ଲେଟ୍ ଯେନ୍ତା କଲେ ବି ହଉ, ଅଧା ଘଣ୍ଟା ଘଣ୍ଟେ ଲେଟ୍ ହି ହେଇଯାଏସି। ତ ହେଟା ଗାଧି ଗୁଧା କରି ଲାଲାଙ୍କର ସେବା ଆଗ କରା ପଡ଼୍ସି ମତେ। ଆଉ ତାଙ୍କୁ ଗୁଧେଇ ପୁଧେଇକି ତାଙ୍କୁ ଭୋଗ ଲଗେଇଦେଲେ ମୋର୍ ଗୁଟେ କାଣା କି ଗୁଟେ ଶାନ୍ତି ମିଲ୍ସି ଯେ ନାଇଁ, ତାଙ୍କର୍ ବି ଭୋଗ ଲାଗିଗଲାନ, ତାଙ୍କର୍ ବି ପୂଜା ହେଇଗଲାନ, ବାକି କାମ୍ ଏବେ ମୁଇଁ କରିପାରମି। ଆଉ ଯେନ୍ତା କି ଇଟା କାର୍ତ୍ତିକ ମାସ୍, ଆଉ କାର୍ତ୍ତିକ ମାସ୍ରେ ଭଗବାନ୍, ଏଇଟା ଦାମୋଦର ମାସ୍ ବୋଲି କହେସନ୍। ମୁଇଁ ଆଗର୍ ଭିଡ଼ିଓରେ ମୁଇଁ ଏଇଥର ମାହାତ୍ମ୍ୟ କହିଥିଲି, ଆର ବର୍ଷର ଯେନ୍ ଭିଡ଼ିଓଟା ଥିଲା କାର୍ତ୍ତିକ ମାସ୍ର। ତ ଇଥର କାର୍ତ୍ତିକ ମାସ୍ରେ ମୁଇଁ ଟିକେ ସବୁ ଜିନିଷ୍ ସାଙ୍ଗେ ମାନେ ଭଲ୍ କରି ପୂଜା ପାଠ୍ ଟିକେ ନି କରିପାରବାର୍, ଯେନ୍ତା ଦାମୋଦର ମାସ୍ରେ କରାହେସି। ତ ମୁଇଁ ମିସ୍ କରୁଛେଁ ବହୁତ ଇସ୍କନ୍କେ। ଇସ୍କନ୍ ମନ୍ଦିରରେ ଏବେ ଧୁମଧାମରେ ଦାମୋଦର ମାସ୍ର ପାଲନ କରାହଉଥିବା, ବହୁତ ବଢ଼ିଆ ପୂଜା କୀର୍ତ୍ତନ ହଉଥିବା। ତ ମୁଇଁ ଏକ୍ସାଇଟେଡ୍ ଅଛେଁ ଯିବାର୍ ଲାଗି, କିନ୍ତୁ କାଁ କରବେ, ଯାଇ ନି ପାରେ ବାବୁର୍ ଲାଗି, ଛୋଟ୍ ଅଛେ ବହୁତ। ଆଉ ଯେତେବେଲେ ଟିକେ ବଡ଼୍ ହେଇଯିବା ତ ମତେ ପୁରା ଏକ୍ସାଇଟେଡ୍ ହେଇଯିମି ମୁଇଁ ଯିବାର୍ ଲାଗି ବାବୁକେ ଧରିକିରି। କାଏଁ ହେଲେ କି ମତେ ତାକେ ନେବାର୍ ଅଛେ, ସେ ମାହୋଲରେ ତାକେ ପୂଜା ପାଠ ଶିଖାବାର୍ ଅଛେ, ଭଗବାନଙ୍କର ଭକ୍ତି ଶିଖାବାର୍ ଅଛେ। ତ ସେଥିର ଲାଗି ଆଉ ଇଥର ତ ମୁଇଁ କିଛି ନି କରିପାରୁଛେଁ ଛୋଟ୍ ଛୁଆର୍ ଲାଗି। ତ ଆର ବର୍ଷ ମୁଇଁ ସିଓର ନେଇକି ଯିମି ଇସ୍କନ୍ ମନ୍ଦିର୍ ବୋଲି ଭାବିଛେଁ। ତାର୍ ପରେ ହେଲା ତୁଲସୀ ପୂଜା। ତୁଲସୀ ମହାରାନୀଙ୍କୁ ଦୀପ ଦେଖେଇକିରି ଦୀପଦାନ ଦେଲି ଆଉ ଲାଗିଗଲି ମୋର୍ ଡ୍ୟୁଟିରେ ମୁଇଁ। ଆଜି ମୋର୍ ଲାଲାଙ୍କର ବେଶ ଦେଖୁନ୍, କେଡ଼େ କ୍ୟୁଟ୍ ଆଉ ସୁନ୍ଦର ଦିଶୁଛନ୍ ଯେ। ଷ୍ଟାର୍ଟ ହେଇଗଲା ଆମର୍ ସକାଲର୍ ବ୍ରେକଫାଷ୍ଟ, ଯେନ୍ଟା କି ଜଲଖିଆ। ଆଉ କାଣା କର୍ମି, କାଣା କର୍ମି ବୋଲି ଭାବ୍ଲି। ବାକିଟା ଜିନିଷ୍ ତ ଇଆଡ଼ୁ ସିଆଡ଼ୁ କିଛି କରି ନି ପାରେଁ, କେନ୍ଟା ଏସିଡ୍ ହେଇଯାଉଛେ, କେନ୍ଟା କାଣା ହେଇଯାଉଛେ, ତ ଛୁଆର୍ ଖାନାକେ ଜଗି ଜୁଗା କରି ରହବାର୍ ପଡୁଛେ। ତ ଭାବ୍ଲି କି ରୁଟି ଆଉ ତରକାରୀ ବନେଇଦେମି ବୋଲିକିରି। ହଁ, ତ ଏଇଟା ଆଲୁର ତରକାରୀ ଟିକେ ବନେଇ ଦେଇଥିଲି, ମାନେ ସନ୍ତଲା ଟାଇପ୍ର। ଆରୁ ରୁଟି ବନାମି ବୋଲି ଭାବ୍ଲି। ଶୁଖା ରୁଟି କାଏଁସି କି ଖାଏ ଖାଏ ମତେ ଭଲ୍ ନି ଲାଗେ। ତ ମୁଇଁ କାଁ କରସି, ଟିକେ ଟିକେ ଘି ନାଇଁ ତ ଅଏଲ୍ ଦେଇଦେସି। ତ ଏବେ ତ ଛୁଆର୍ ଲାଗି ଟିକେ ଟିକେ ଘି ଖାଉଛେଁ, ତାର୍ ହେଲ୍ଥ ଠିକ୍ ରହେବା ବୋଲିକିରି। ଆଉ ଷ୍ଟାର୍ଟ ହେଇଗଲା ଏଇଟା ମୋର୍ ବାବୁର ହଇରାଣ କରବାର୍। ଆଉ ନାୟକ ବାବୁର୍ ପାଖେ ବିଲକୁଲ୍ ବି ଘାଏ ଘାଏ ନି ରହେ। ମୋର୍ ରନ୍ଧା ଘର୍ ଦେଖଲେ ଜାନି ପାରୁଥିବେ ମୁଇଁ କେତେ ବିଜି ରହୁଥିମି ଛୁଆର୍ ପାଖେ ଯେ ସଂକଲି ବି ନାଇଁ ପାରବାର୍ ବୋଲିକିରି। ତ ଏନ୍ତା ସବୁ ଜିନିଷ୍ ପଡ଼ିଥିସି ଘାଏ ଘାଏ, ଯେତେବେଲେ ସେ ଶୁଇସି ସେତେବେଲେ ହିଁ ମୁଇଁ କରସି। ଆଉ ସବୁବେଲେ ମୋର୍ ପାଖେ ହିଁ କମ୍ଫର୍ଟେବୁଲ୍ ରହୁଛେ, କେତେବେଲେ କାହାର୍ ପାଖେ ରହେବାର୍ ନି। ମେନ୍ କଥା କାଣା, ସେନେ ମାସେ ରହିଗଲି ବେଲେ ଇନ୍କେ ଲାଗେ ଆଉ ନାୟକ ବାବୁର୍ ପାଖେ ଗଲାନି ଭଲ୍ କରି। ସେ ପାଇ କଲେ ବି ଧୁମ୍ କାନ୍ଦେ, କେତନି କେତନି କାନ୍ଦେ, ତ ମୋର୍ ପାଖେ ହିଁ ରହୁଥିଲା ସବୁବେଲେ। ତ ଏଇଟା ମୁଇଁ ତାକେ ଭୋକ୍ ଜୋରଜାର ଲାଗିଥିଲାନ ମତେ କେତନି କେତନି, ଆଉ ହେଇଥିଲାନ 9:30। ତ ସେଥିର ଲାଗି ମୁଇଁ ଧରିକି ତାକେ ଏଇଟା ରୁଟି ଟିକେ ଉଲ୍ଟେଇ ଦେସି ବୋଲି ଭାବ୍ଲି। ଆଉ ଫେର୍ ତାକେ ଧରିକିରି ଖାଇବାର୍ ପଡ଼ବା ଏନ୍ତା ଲାଗଲାନ। ତ ହଁ, ଏଟାକେ ହିଁ ଧରିକିରି ଖାଇବାର୍ ପଡ଼ବା, ଭୋକ୍ ବି ଲାଗୁଥିଲା। ଆଉ ଗୁଟେ ଆଡ଼େ ଏଟା ଭାତ୍ ବସେଇ ଦେଇଛେଁ, ହଲ୍ରେ ବାବୁକେ ଶୁଏଇ ଦେଇଛେଁ। ଆଉ ନାୟକ ବାବୁ ଜୁଗିଥିଲେ, ଆଉ ମୁଇଁ ଗଲି କପଡ଼ା ଶୁଖେଇ ତାର୍। ଆଗରୁ ଆମ ଘରେ ଦୁଇ ଜଣ ଥିଲୁ ତ କମ୍ କପଡ଼ା କଚାକୁଚି ଚାଲିଥିଲା। ତ ଏବେ କାଁ ହଉଛେ କି ଛୁଆର କପଡ଼ା ବେଶୀ ଆର୍ ଆମର୍ କପଡ଼ା କମ୍ ହେଇଯାଏସି। ତ ଆମରଟା ତ ହେତ୍କିରେ ନାଇଁ ପଡ଼େ, କିନ୍ତୁ ଛୁଆରଟା ବହୁତଟେ, ଆଉ ତାର୍ ଲାଗି ଡେଲି କାଚବାର୍ ପଡ଼୍ସି, ଆର୍ ଡେଲି ସଫା କରିକିରି ଶୁଖେଇକି ରଖବାର୍ ପଡ଼୍ସି। ତ ସେଥିର୍ ଲାଗି ଇଟା ବେଶୀ ଟିକେ। ଆଉ ତାପରେ ଇଟା ବାଜିଗଲା 12, ଆଉ 12 ବଜେ ମୁଇଁ ଡେଲି ବାବୁକେ ଇଟା ଗୁଧାସି। ତାର୍ ଟାଇମିଂ ହେଲା 12 ବଜେ। ଆମର୍ ଘରେ ଯେନ୍ ଗାଧୁଥିଲା, 11, 11:30ରେ ଗାଧୁଥିଲା, ତ ଇନ୍କେ ଆସ୍ଲାକେ ଟିକେ ଟାଇମ୍ ଚେଞ୍ଜ ହେଇଗଲା। କାଏଁ ଲାଗି ଜାନିଛନ୍, ସକାଲୁ ସବୁ ଜିନିଷ୍ ଏକ୍ଲା କରବେ ବେଲେ ଯେନ୍ତା କରି ହଉ ଟିକେ ଲେଟ୍ ହେବା, ଆଉ ଲେଟ୍ ହେବା ବେଲେ ଫିର୍ ଅଧିକା ଲେଟ୍, ମାନେ ଜଲ୍ଦି ମୁଇଁ ତ ଗୁଧେଇ ନାଇଁ ପାରେ। ଜଲ୍ଦି ଗୁଧେଇ ଦେମି ଠିକ୍ ଅଛେ, ବାକି ତାକେ ଖୁଏଇ ପିଏଇକି ଫିର୍ ଶୁଆବାର୍ ଅଛେ। ଆଉ ଗୁଧେଇ ସାରୁନ୍ ସାର୍ ତାହାକେ ଖୁଆବାର୍ ପଡ଼୍ସି, ଫିର୍ ଶୁଆବାର୍ ପଡ଼୍ସି। ତ ବାକି କିଛି ବସେଇ ବୁସା ଥିମି, ରନ୍ଧା ବଢ଼ା କରୁଥିମି ବେଲେ ସେଟା ଜଲି ଯିବା ବୋଲିକିରି ମୁଇଁ କାଁ କରସି, ପହଲା ରନ୍ଧା ବଢ଼ା ଟିକେ ଜଲ୍ଦି ସାରି ଦେସି, ତାପରେ ଗୁଧା ପୁଧା କରିକି ତାକେ ପୁରା ଟାଇମ୍ ଦେସି ଶୁଆବାର୍ ତକ୍। ଯେନ୍ତା ସେ ପୁରା ଗାଧି ପାଧି କରି ଖାଇ ପିଇକିରି ଅଚିନ୍ତା ଶୁଇସି, ତାପରେ ଲାଗ୍ସି ମୁଇଁ ମୋର୍ କାମରେ କି ଖାନା ପିନା କରସି। ତ ଗାଧ୍ସି ବି ବହୁତଟେ, 15-20 ମିନିଟ୍ ଲେଖାଁ ଗାଧ୍ସି। ଗାଧିକି ଆଇଲା ବାବୁ, ଦେଖୁନ୍, ତାକେ ଖୁଏଇ ଦଉଛେଁ, ଆଉ ଖାନା ପିନା ଖାଇକିରି ସେ ଖାଇଲା ବେଲେ ଶୁଇ ପଡ଼୍ସି, ଆଉ ଯେତେବେଲେ ନାଇଁ ଖାଇକିରି ନାଇଁ ଶୁଇବା ବେଲେ ଫେର୍ କିଛି ଟାଇମ୍ ତାହାକେ ଫେର୍ ବୁଲାବାର୍ କିନ୍ଦ୍ରାବାର୍ ପଡ଼ବା, ଆଉ ଫିର୍ ବୁଝେଇ ବୁଝା କରି ଶୁଇଲେ ଯାଇକି ତାପରେ ମୁଇଁ କରିପାରସି କାମ୍। ତାକେ ସାର୍ଟ ପ୍ୟାଣ୍ଟ ପିନ୍ଧେଇକି, ତାକେ କଜଲ କୁଜଲା ଲଗେଇକିରି ରେଡ଼ି କରିକି ରଖିଦେଇଥିସି। ସେ ଯଦି ନାୟକ ବାବୁ ଯଦି ଥିବେ ବେଲେ ଧରସନ୍, ନାଇଁ ତ ମୁଇଁ ହିଁ ଝୁଲେଇ ଝୁଲେଇକିରି ଶୁଆସି। ଆଉ ଶୁଇ ପଡ଼ଲା ଥରେ ବେଲେ ତାପରେ ମୋର୍ କାମ୍ ମୁଇଁ ସବୁ କରିପାରସି। ଇଟା ତ ହେଲା ଶୀତ୍ ମାସ୍, ଆଉ ଟାଇମ୍ କେନ୍ତା କେନ୍ତା କରି ଜଲ୍ଦି ଜଲ୍ଦି ପଲେଇ ଯାଉଛେ, ଦିନଟା ବିତି ଯାଉଛେ, ଜନା ବି ନାଇଁ ପଡ଼ବାର୍। ସକାଲୁ ଉଠଲେ କି ଜନା, ମାନେ ଏତେ ଟାଇମ୍ ସ୍ପିଡ୍ ପଲାସି ଯେ ସାଙ୍ଗେ ସାଙ୍ଗେ ସେ 1, 1:30, 2 ବାଜି ଯାଉଛେ। ତ ଇନ୍କେ ଆସ୍ଲା ପରେ ଗୁଟେ ଗୁଟେ ଘଣ୍ଟା ସବୁ ଜିନିଷ୍ ଲେଟ୍ ହଉଛେ, ତ ଗୁଟେ ଗୁଟେ ଘଣ୍ଟା ଲେଟ୍ ହିରେ କାମ୍ କରୁଛେଁ। ତ ଇତାକେ ବହୁତ ଟାଇମ୍ରୁ ଶୁଆବାର୍ ଲାଗି ଚେଷ୍ଟା କରୁଛେଁ, ଟିକେ ଶୁଛେ, ବହୁତ ପତଲା ନିଦ୍, ଜଲ୍ଦି ଜଲ୍ଦି ଭାଙ୍ଗି ଯାସି ତାର୍ ନିଦ୍, ଆଉ ଜଲ୍ଦି ଜଲ୍ଦି ଉଠ୍ସି ଆଉ ଖାଲି କାନ୍ଦ୍ସି। ତ ନାୟକ ବାବୁ ପାଖେ ବିଲକୁଲ ବି ନି ରହବାର୍। ସେନେ ମୋର୍ ମା ଘରେ ମାସେ ରହିଗଲି ବେଲେ ମା ଭାଇକେ ପୁରା ଚିହ୍ନି ଗଲା, ଆଉ ତାକର୍ ଆବାଜ୍କେ ଫଲୋ କରେ, ଆବାଜ୍ ଶୁନେ, ଆଉ ମୋର୍ ଆବାଜ୍ ଶୁନେ। ତ ଏବେ ଇ ଜାଗାରେ ମତେ ଚିହ୍ନୁଛେ, କିନ୍ତୁ ତାର୍ ବାପାକେ ନାଇଁ ଚିହ୍ନବାର୍। ତ ତାର୍ ବାପାର୍ ପାଖେ ବିଲକୁଲ ବି ନି ରହବାର୍। ଯେତେବେଲେ ଚେଷ୍ଟା କଲେ ସେ ପାଇ କରବାର୍ ଲାଗି ଖାଲି କାନ୍ଦୁଛେ ଆଉ ମୋର୍ ପାଖେ ହିଁ ତୁମ୍ ପଡୁଛେ। ଆଉ ଦେଖୁନ୍, ଏଟା ଅଧ ନିଦିରେ ହେଇଛେ, ଅଧା ନିଦି ଥିଲା, ମୁଇଁ ଗୁଧେଇ ଦେଲି। କାଏଁ ଲାଗି ଟାଇମ୍ ହେଇଯାଇଥିଲା ନା, ଛୁଆମାନଙ୍କର ଟାଇମ୍ ଫେର୍ ଇଏ ହେଇଗଲେ ଶୁଇ ପଡ଼ବା, ଯଦି ବେଶୀ ଟାଇମ୍ ହେଇଯିବା ବେଲେ ଫେର୍ ଗୁଧାବାର୍ ଲେଟ୍ ହେଇଯିବା। ତ ସେଥିର୍ଲାଗି ଭାବଲି କିନି ପହଲା ଶୁଏଇ ଦେସି ବୋଲିକିରି। ଯେନ୍ତା କି ଦେଖିପାରୁଥିବେ, ଗୁଧି ଗୁଧା ସାଇଲିନ। ଆଉ ଏବେ ଟିକା ମଖଉଥିଲି ଯେ, କାଁ କଲା, କଜଲ ମଖଉଥିଲି ଯେ, ଛୋଟ୍ଟେ ଟିକା ମଖାମି ବୋଲି ଭାବୁଥିଲି, ହଲେଇ ହଲେଇ କିରି, ହଲେଇ ହଲେଇ କିରି ଏତ୍କି ବଡ଼ କରିଦେଇଛି। ଆଉ ବୋଲେ ନଜର ବି ନି ପଡ଼େ। ଦେଖୁନ୍ କେନ୍ତା ଦେଖୁଛି ଯେ। ଏବେ ଟିକେ ମୁଇଁ ମୋବାଇଲ୍ ଖେଲୁଥିଲେ ୟା ମୋବାଇଲ୍କେ ଦେଖୁଥିସି, ସେଥିର୍ଲାଗି ମୁଇଁ ମୋବାଇଲ୍କେ ତାର୍ନୁ ଟିକେ ଦୂର୍ ରଖୁଛେଁ। ଦେଖୁନ୍, ଏବେ ବି ଦେଖୁଛି। ତ କାଏଁ ହେସି, ଇଟାକେ ଘାଏ ଘାଏ ନିକା ଧରିକିରି ମତେ ରାନ୍ଧବାର୍ ଲାଗି ପଡ଼୍ସି। ବହୁତ୍ ଲୋକ୍ କହେବେ କି ଧରିକିରି ନାଇଁ ରାନ୍ଧ, କେତେବେଲେ ଛୁଆର୍ ଦିହେଁ ପଡ଼ିଯିବା କାଣା ବୋଲିକିରି। କାଁ କରବେ? ଆର୍ ଯେତେବେଲେ ଥରେ କାଏଁ ହେଲା କି ଏନ୍ତା କାନ୍ଦଲା, ଏନ୍ତା କାନ୍ଦଲା ଯେ ସଫୋକେଟ୍ରେ ଠିକିରି ପୁରା ଇଏ ହେଇଗଲା ବେଲେ ମୁଇଁ ସେଦିନୁ ଟିକେ ଡରି ଯାଇଛେଁ ବହୁତ୍ଟେ। ଆଉ ଟିକେ ବି ତାକେ କାନ୍ଦେଇ ନି ଦିଏ। କାନ୍ଦବା ବେଲେ ତାର୍ ବାପାର୍ ପାଖେ ତ ରହବାର୍ ନି, ଆଉ ଶୁଆଲେ ବିଲକୁଲ୍ ରହେନି, ତ ଧରବାର୍ ପଡ଼୍ସି ସବୁବେଲେ। ସକାଲୁ ବେଲ୍ ବୁଡ଼ା ତକ୍ ତ ଧରି ନି ହୁଏ। ତାର୍ ସାଙ୍ଗେ ହଜରେଟା କାମ୍ ବି କରବାର୍ ଥିସି, ଖାନା ପିନା ବି ଲୋକ୍ ନି ଖାଇବେ ବେଲେ ଫେର୍ ଫିଡ଼ିଂ କରସି ଛୁଆ, ତ ଛୁଆ ବି ନାଇଁ ପାଏ କେନ୍ସି ଜିନିଷ୍। ତ ତାକେ ବି ମୋର୍ ଦିହି ବିଗିଡ଼ିଲା ବେଲେ ତାର୍ ଦିହି ବି ବିଗିଡ଼ିବା। ତ ମୁଇଁ ମୋର୍ ଖାନା ପ୍ରତି ବି ଟିକେ ଧ୍ୟାନ ଦଉଛେଁ ଆଉ ତାକେ ବି ସବୁବେଲେ ଧରବାର୍ ପଡୁଛେ। ତ ଏକା ସାଙ୍ଗେ ତ ଦୁହି ଜିନିଷ୍ ନି ହୁଏ, ଯେନ୍ଟା ହଉ ଗୁଟେ ହେବା। ତ ସେଥିର୍ ଲାଗି ଯଦି ମୁଇଁ ଛୁଆକେ ଧରମି ତାହେଲେ ହିଁ ମୁଇଁ ରାନ୍ଧି ବାଢ଼ି ପାରମି, ନାଇଁ ତ ରାନ୍ଧି ବାଢ଼ି ନି ପାରେ। ଆଉ ଧରବାର୍ ଲାଗି ଘରେ ବି କିହେ ନାଇନ। ସେ ସକାଲୁ ଟିକେ ଧରସନ୍, ତାପରେ ଡ୍ୟୁଟି ପଲାଲେ ଛୁଆର୍ ସାଙ୍ଗେ ମୁଇଁ ଏକ୍ଲା। ବେଲେ କହୁନ୍, ଶୁଇଲେ ସିନା କାମ୍ କରିପାରମି, ନାଇଁ ଶୁଇଲେ କେନ୍ତାରେ କରିପାରମି? ତ ଇଏ ଶୁଏନି ଦିନ ଯାକର, ରାତି ଯାକର ଶୁଇସି, 8 ବଜେନୁ ଶୁଇସି ଯେ ପୁରା ସେ ସକାଲର 5 ବଜେ ତକ୍। ମଝିରେ ମଝିରେ ଉଠିକିରି ଫିଡ଼ିଂ କରବାର୍ ପଡ଼୍ସି, ଆଉ ରାତିରେ ଡିଷ୍ଟର୍ବ ବିଲକୁଲ ନାଇଁ କରେ। ତାପରେ ସକାଲୁ ଯେ ହେ ଟିକେ ହେନ୍ତା ହେନ୍ତା ଶୁଇସି ନ, 2 ମିନିଟ୍, 3 ମିନିଟ୍, 4 ମିନିଟ୍, 5 ମିନିଟ୍, ଫିର୍ ଉଠି ପଡ଼୍ସି ଆଉ ହଇରାଣ କରସି, କାନ୍ଦୁଥିସି ନ ସବୁବେଲେ। ତ ମୁଇଁ ହେଥିର ଲାଗି ଯେତେବେଲେ ବି ଟିକେ ଟାଇମ୍ ମିଲବା, ପହଲା ଗାଧେଇ ଦେସି, ତାପରେ ଥିବାର୍ ତକ୍, ଆଉ ତାପରେ ଧୀରେ ପୂଜାଟେ କରିଦେସି ଆଉ ଗାଧେଇ ଦେସି। ତାପରେ ଧୀରେ ଧୀରେ ରନ୍ଧା ବଢ଼ା, କେତେବେଲେ ଚୁପ୍ ପଡ଼ିଥିବା, କେତେବେଲେ ଧରିକିରି, କେତେବେଲେ ଶୁଏଇକିରି, ଏନ୍ତା କରି ରନ୍ଧା ବଢ଼ା ଟିକେ ଟିକେ କରୁଥିସି। ଆଉ କାନ୍ଦି ବସଲା ବେଲେ ପୁରା କହ୍ଲେଇ ଯାଏସି। ତ ସେଥିର ଲାଗି ମୁଇଁ ତାହାକେ ବେଶୀ ଏକ୍ଲା ନି ଛାଡ଼େ, ଧରିକିରି ପଛେ କାମ୍ କରସି। ଆଉ ଇଆଡ଼େ ଛୁଆ କାନ୍ଦୁଥିବା, କନ୍ଦେଇ କନ୍ଦେଇ ମୁଇଁ ଯେ କାମ୍ କରୁଥିମି, ଏନ୍ତା ତ ନି କରିପାରେ ବିଲକୁଲ ବି। ସେଥିର୍ଲାଗି ଧରିକିରି ହିଁ କାମ୍ କରସି। ଆଉ ଆଜି ଯେନ୍ତା ଦେଖିଥିବେ, ସକାଲୁ ବ୍ରେକଫାଷ୍ଟ ବି ଏନ୍ତା ଧରିକିରି ଟିକେ ଟିକେ ବନାବାର୍ ପଡ଼ଲା। ଯେନ୍ଟା ନି ହୁଏ, ଦୁହି ହାତେ ହେବା, ସେ ଜିନିଷଟା ଫିର୍ ଟିକେ ସୋଫାରେ ଶୁଏଇ ଦେସି, ଆଉ ଫିର୍ କରସି। ଫିର୍ ସେ ଶୋଉନ୍ ଶୋଉନ୍ ପୁରା କାନ୍ଦି ପକେଇଥିସି ନ ବହୁତ ଜୋର୍ ବେଲେ ଫିର୍ ଧରବାର୍ ପଡ଼ସି ମତେ ତାକେ। ତ ଏନ୍ତା କରି ଚାଲିଛେ। ଫେର୍ ମୋର୍ କାମ୍ ବି ଷ୍ଟାର୍ଟ କରମି ବୋଲି ମୁଇଁ ଭାବିଛେଁ। ଷ୍ଟାର୍ଟ କରମି କାଣା, କରଲିନ ତାର୍ ମାନେ। କାଏଁ ହେଲା କି ପ୍ରେଗନେନ୍ସିର 8 ମାସ୍ ମୁଇଁ ପୁରା କାମ୍ ଛାଡ଼ି ଦେଇଥିଲି ଯେ, ବାବୁକେ 2 ମାସ୍ ହେଲାନ, 3 ମାସ୍ ହେଲାନ ନାଇଁ କରବାର୍। ଫିର୍ ବି ହେନ୍ତା 4-5 ମାସ୍, 4 ମାସ୍ କି 5 ମାସ୍ ପାଖାପାଖି ହେଇଗଲାନ ମୋର୍ କାମ୍ ଛାଡ଼ବାର୍। ତ ଇଆଡ଼ୁ ସିଆଡ଼ୁ ବେଶୀ ଟାଇମ୍ ଯଦି ଛାଡ଼ିଦେବେ କାମ୍ ବେଲେ ଫେର୍ କଷ୍ଟମର୍ ବିଗିଡ଼ି ଯିବେ। ଫେର୍ ବିଜନେସ୍ ବି ଦେଖବାର୍ ଅଛେ, ଆଉ ଇଆଡ଼େ ଫ୍ୟାମିଲି ବି ଦେଖବାର୍ ଅଛେ, ଫେର୍ ଖାନା ପିନା, ଛୁଆ ସବୁଆଡ଼େ। ସେ ବି ଏବେ ଡ୍ୟୁଟି ଗଲେନ ବେଲେ ତାଙ୍କର୍ ବି ଦେଖବାର୍ ଅଛେ, ଫେର୍ ଖାନା ପିନା ଏଟା ସେଟା। ତ ସବୁଆଡ଼ୁ ଏନ୍ତା ଟିକେ ଅସୁବିଧା ହଉଛେ। ଏକଲା ଫେସ୍ କଲା ବେଲେ ମୋର୍ ଅଣ୍ଟାର୍ ପୁରା ବେଣ୍ଡ ବାଜି ଯାଉଛେ, ଘାଏ ଘାଏ ସେ ଅପରେସନ୍ର ଷ୍ଟିଚ୍ ବି ପେନ୍ ହେସି ମତେ। କାଁ କରବେ, କାମ୍ ନି କଲେ ବି ନି ଚଲେ, ଏକସୁରିଆ ଲୋକ୍ ଏ। ତ ମା ଘରେ ଥିଲି ଯେ ଧରା ଧରି ସମସ୍ତେ ଧରା ବେଟା କରୁଥିଲେ ତାକେ ବେଲେ କେନ୍ ଜିନିଷ୍ କରି ହୁଏ କି ମୁଇଁ ତାକେ ଧରଲେ ସେମାନେ କରନ୍, ଆରାମସେ ବସିକିରି ଖାଏଁ। ତ ନିଜର୍ ଘରେ ତ ଏନ୍ତା ନି ହୁଏ, ବାଧ୍ୟ କାମ୍ କଲେ ଯାଇକି ଖାଏବାର୍ ଲାଗି ମିଲବା। ତ ଏଇଟା ହେଲା ମୋର୍ ଲାଗି ସବୁଥିରୁ ଟଫ୍ ଲାଇଫ୍ ଏ, ଟଫ୍ ସିଚୁଏସନ୍ ଯେନ୍ଟା କି କହେସନ୍, ମାନେ ସବୁଆଡ଼ୁ 10ଟା ହାତ୍ ହେଲେ କେନ୍ତା କାମ୍ କରି ପାରସନ୍ ବସନ୍, ବାସ୍ ଏବେ ମୋର୍ 10ଟା ହାତ୍ ହେଇଯାଇଛେ। ସବୁଆଡ଼ୁ କାମ୍ କରବାର୍ ପଡୁଛେ, ଇଆଡ଼ୁ ସିଆଡ଼ୁ କରିକିରି, ଆଉ ଧାଇଁ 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 କରି। ହଁ, ସନ୍ଧ୍ୟା ବେଲେ ଟିକେ ଫୁରସତ୍ ମିଲସି, ତାକେ ଧରିକିରି ବୁଲାବୁଲି ଟିକେ କରସି। ଆଉ ସକାଲ ବେଲି ମତେ 1 ସେକେଣ୍ଡର ବି ଫୁରସତ୍ ନାଇଁ ମିଲେ। ଆଉ ତାର୍ ଦିହି ବି ଖରାପ୍ ଥିଲା, ଥଣ୍ଡା ଥୁଣ୍ଡି ହେଇଯାଇଥିଲା, ତ ସେଥିର୍ ଲାଗି ଖିଚ୍ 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 ବହୁତ୍ ସବୁବେଲେ ମତେ ତାକେ ଧରା ପଡ଼େ। ତ ଏବେ ଦେଖୁନ୍, ଝୁମରୁଛେ ଏଇଟା ଶୁଇବାନ। ଟିକେ ଶୁଇବାର ଆଗରୁ ଖିଚିର୍ ଖିଚିର୍ ହେସି, ଆର୍ ଭୋକ୍ କଲେ ଖିଚିର୍ ଖିଚିର୍ ହେସି। ଆଉ ଥଣ୍ଡା ହେଇଥିଲା ଯେ ବି ରାତି ଯାକ ଉଠେ ଟିକେ, ଆଉ ଦିନ୍ ବେଲେ ବି ଟିକେ ଖିଚିର୍ ଖିଚିର୍ ଟିକେ କନ୍ଦା ରଡ଼ା କରେ, ବାସ୍ ଏତ୍କି। ବାକି ହେତର ଲାଗି ଥଣ୍ଡା ଥୁଣ୍ଡି ବି ହେଇଯାଇଥିଲା ବାବୁକେ, ତାର୍ ଦିହି ବି ଖରାପ୍ ଥିଲା। ତ ଫୁଲ୍ ଟାଇମ୍ ମୁଇଁ ତାହାକେ ଦଉଥିଲି, ସେଥିଲାଗି ମୋର୍ ବହୁତ୍ ଭିଡ଼ିଓ ସ୍କିପ୍ ହେଇଗଲା, ନାଇଁ କରିପାରୁଥିଲି। ନାଇଁ କରିପାରୁଥାଇ କାଣା, ମୁଇଁ ମୋବାଇଲ୍ ବି ଧରି ନି ପାରୁଥାଇ, ଭିଡ଼ିଓ ବନାବାର୍ ତ ବହୁତ ଦୂରର କଥା ହେଇଗଲା, ଆଉ ଏଡ଼ିଟିଂ କରବାର୍। ତ ମୋବାଇଲ୍ ଧରି ପାରଲେ ତ ଫେର୍ ଭିଡ଼ିଓ ବନାବେ, ଭିଡ଼ିଓ ବନେଇ ଫେର୍ ଏଡ଼ିଟିଂ କରବାର୍ ପଡ଼ବା। ତ ଛୁଆକେ ସବୁବେଲେ ଟାଇମ୍ ଦେଲେ ମୁଇଁ କେନ୍ତା କରିପାରମି? ସେଥିର୍ ଲାଗି ଏକା ମୁଇଁ ଭିଡ଼ିଓ ନି ବନଉଥାଇ ଏତ୍କି ଦିନ୍ ତ। ଆଉ ଏବେ ହେଇଗଲାନ, ବାଜିଗଲାନ 1 ଦିନର୍ ପୁରା, ଆଉ ମୁଇଁ ଖାଇଯିମି ତାକେ ଶୋଇକିରି। ଯେତେବେଲେ ବି ଶୁଇବା, ମୁଇଁ ଥାକି ନି ପାରେ ସେ ଟାଇମ୍ରେ, ମତେ ସବୁ କାମ୍ ସାରବାର୍ ପଡ଼ବା। ଫେର୍ ସନ୍ଧ୍ୟା ହେଲେ ଉଠ୍ସି ଆଉ ଫେର୍ ତାହାକେ ତେଲ୍ ମାଲିସ୍ କରସି, ଫେର୍ ଖାନା ପିନା ଖୁଏଇକି ଫେର୍ ଶୁଆଲେ ଯାଇକି ମୁଇଁ ଫେର୍ ରାନ୍ଧି ବାଢ଼ି ପାରସି କି ନାଇହେଲେ ତ ଧରିଥିମି ନ ଆଉ ଲେଟ୍ରେ ରାନ୍ଧ୍ମି। ଯେନ୍ ଦିନ ନାଇଁ ଶୁଇବା ପୁରା ଧରିଥିମି ନ, ଲେଟ୍ରେ ହିଁ ରାନ୍ଧୁଛେଁ। ତ ହେନ୍ତା ମୋର୍ ମଦରହୁଡ୍ ଲାଇଫ୍ଟା ଚାଲିଛେ, କାଁ କର୍ମା। ଏଟା କିଛି ଦିନର କଥା ଏ, ବେଶୀ ଡିଫିକଲ୍ଟି ବି ନାଇଁ ଦେବାର୍ ମତେ। ଅଲଗା ଛୁଆମାନେ ତ ବହୁତ କାନ୍ଦସନ୍ କେତେ କେତେ, ମୋ ଛୁଆ ହେତେ ନାଇଁ କାନ୍ଦବାର୍, ଫିର୍ ବି ଟିକେ କୋଅପରେଟ୍ କଲା ଭଳିଆ କରୁଛେ। ଫିର୍ ବି ଟିକେ ଡିଫିକଲ୍ଟି ହଉଛେ, ବାକି ମ୍ୟାନେଜ୍ ହେଇଯାଉଛେ, ଏନ୍ତା ନି ସେ ମ୍ୟାନେଜ୍ ନାଇଁ ହେବାର୍। ପରଦିନ ଅଛେ ତାର୍ ଟିକା ଅଛେ ଅଙ୍ଗନବାଡ଼ିରେ, ଆଉ ତାକେ 2 ମାସ୍ରେ ଯେନ୍ ଦେସନ୍ ଟିକା, ସେଟା ମୁଇଁ ନି ଦେବାର୍ ତାର୍, ମା ଘରକେ ଯାଇଥିଲି ଯେ, ସେଥିର୍ଲାଗି ସେଟା ଦେବାର୍ ଲାଗି ଯିମି। ଫିର୍ ସେଟା ଫିର୍ 2 ଦିନ୍ 3 ଦିନ୍ ତକ୍ ଅଡଷ୍ଟି କରବା, କାନ୍ଦବା, ପେନ୍ ହେବା ଯେ, ତ ସେଟା ଫିର୍ ମତେ ହଇରାଣ ହେଇକି ତାକେ ସବୁବେଲେ 24 ଘଣ୍ଟା ଧରବାର୍ ପଡ଼ବା। ତ ବୋଧେ ସେତେବେଲେ ମା ଏବେ ଟିକେ ହେଲ୍ପ କରି ଲାଗବେ, ଏବେ ତ କିହେ ନି, ଏକଲା ହିଁ ସମ୍ଭାଳମା। ଏନ୍ତା ଚାଲିଛେ ଆଉ କାଣା। ତ ମୋର୍ ଭିଡ଼ିଓ ନି ବନାବାର୍ ରିଜନ୍ ହେଲା ଏଟା, ଛୁଆର୍ ଲାଗି ହିଁ ଭିଡ଼ିଓ ନି ବନେଇ ପାରବାର୍ ମୁଇଁ ରେଗୁଲାରଲି। ହେନ୍ତା 8 ଦିନେ 10 ଦିନେ ଗୁଟେ ଗୁଟେ ହିଁ ଭିଡ଼ିଓ ପୋଷ୍ଟ କରିପାରମି, ଯେତେବେଲେ ଫ୍ରି ମିଲବା ମତେ। ଜାନୁଛେଁ ସବୁ ମା ମାନେ ଯେନ୍ମାନେ ନୂଆ ନୂଆ ମଦର୍ ହେଇଛନ୍ ସେମାନେ ବୁଝବେ, ଆଉ ବାକି ଲୋକମାନେ ବି ବୁଝବେ ବୋଲିକିରି ଆଶା। ବହୁତ ଲୋକ୍ ଡିମାଣ୍ଡ କରୁଥିଲେ ଭିଡ଼ିଓ କାଁ ହେଲା ନାଇଁ ବନାବାର୍ ଦିଦି ବୋଲିକି, ତ ଏଇଟା ହେଲା ରିଜନ୍ ଭିଡ଼ିଓ ନାଇଁ ବନେଇ ପାରବାର୍। ଆପଣମାନେ ତ ଜାନିଛନ୍, ନୂଆ ନୂଆ ପ୍ୟାରେଣ୍ଟସ୍ ହେଇଛୁଁ, ତ ସବୁ ଜିନିଷ୍ ଟିକେ ବୁଝବାର୍ ଲାଗି, ଜାନବାର୍ ଲାଗି କେତେ ଟାଇମ୍ ଲାଗ୍ସି। ଆଉ ସେଥିରେ ଫେର୍ ଘରର୍ ଏକ୍ଲା, କେହି ନାଇଁନ, ତ ସେଥିର ଲାଗି ବି ଟିକେ ବିଜି ବି ରହୁଛେଁ ଆଉ କାମ୍ ବି ବହୁତଟେ ପଡ଼ିଯାଉଛେ, ହେନ୍ତା ହେଇଯାଇଛେ। ତ ସେଥିର ଲାଗି ଆଉ କାଣା କର୍ମା। ତ ଆଜି ଆମ ଘରେ ବନିଛେ ଖାନା ମୁନଗା ତରକାରୀ। ମୁନଗା ଖାଇଲେ ଭଲ୍ ବୋଲସନ୍, ଯେତେବେଲେ ଡେଲିଭରି ପରେ, ଆଫ୍ଟର ଡେଲିଭରି। ତ ମୁନଗା ତରକାରୀ, ଇଟା ମୁଗ୍ ଦାଇଲ୍ ହେଇଛେ, ଆଉ ମୁଇଁ କୌଣସି ଦାଇଲ୍ ଖାଇ ନି ପାରବାର୍, ଖାଲି ମୁଗ୍ ଦାଇଲ୍ ଖାଉଛେଁ, ଦେଶୀ ମୁଗ୍ ଦାଇଲ୍ ଇଟା। ଆଉ ଭାଜିଥିଲି ମୁଇଁ କର୍ଲା, ଆଉ କାଣା ପୁଟଲ୍ ଭାଜି ଦଉଛେଁ ଏଟା ସନ୍ଧ୍ୟାର୍ ଲାଗି, କାଏଁ ହେଲେ କି ସନ୍ଧ୍ୟାରେ ବି ମତେ ବହୁତ ମୁସ୍କିଲ୍ ହେସି, ଟାଇମ୍ ନି ମିଲେ, ତ ଏଟା ପୁଟଲ୍ ଭାଜି ଭୁଜାକି ଫ୍ରିଜରେ ରଖି ଦଉଛେଁ, ଯେନ୍ତା କି ସନ୍ଧ୍ୟାରେ ଜଲ୍ଦି ରାନ୍ଧି ପାରମି। ମୋର୍ ବାବୁ ଇଟା ଶୁଇଥିଲା, ଆଉ ଏବେ ଇଟା ଉଠଲା। ଆମେ ତାପରେ ଯିମୁ ବାହାରକେ ଟିକେ ବୁଲି। ନି ଧନ? ଉଠଲ ଧନ, ଉଠଲ ସୁନା, ବାବନୁ। ଖାଇଛି ରେ, ଦିଦି, ଖାଇଛି ରେ ଧନ, ଖାଇଛି ରେ ସୁନା। ତ ଏବେ ମୁହଁକେ ଦେଖିଲେ ଟିକେ ଟିକେ ହସୁଛେ ଆର୍ ଟିକେ ଟିକେ କଥା ହେବାର୍ ଲାଗି ଚେଷ୍ଟା କରୁଛେ। ତ ଏଇଟା ହେଲା ଆମର୍ ଦୁଇ ମା ପୁଅର୍ କିଛି ବଢ଼ିଆ ଏନ୍ଜୟ ମୋମେଣ୍ଟ। ଆଉ ଏଇଟା ହେଲା ରାତିର୍ ଭିଡ଼ିଓ। ମୋର୍ ଭିଡ଼ିଓ ମାନେ ଆପଣଙ୍କୁ କେନ୍ତା ଲାଗୁଛେ, ମତେ କମେଣ୍ଟ ବକ୍ସରେ ସିଓର ଜଣାବେ। ଆଉ ଯଦି ଭଲ୍ ଲାଗୁଥିବା ତାହେଲେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଯେନ୍ ମାନେ ବି ଦେଖୁଛନ୍, ଆଉ ବହୁତଟେ ସେୟାର କରୁନ୍। ତାହେଲେ ଭିଡ଼ିଓକେ ଏନେ ରଖମା। ହରେ କୃଷ୍ଣ।